ଏ ଚଲଉଛନ୍ ଆରେ। ଏମନ। ଇଟା ଚଲଉଛନ୍। ଆରେ, ଇଟା ଚଲଉଛନ୍। ହେଟା ଇଟା ଚଲଉଛନ୍। କେତେ ଦୂର ତକ୍ ଯାଇପାରସି? ବହୁତ ଦୂର ତକ୍ ଯାଏସି। ଇଏ ରେ, 2-3 କିଲୋମିଟର କେତେ ଦୂର ଗଲାନ ଖାଲି ଦେଖ। ପୁରା ସାଡେ। ଇଏ ରେ। ସିଆଡେ ପଡବାନ ପୁରା। ପଡବାନ, ଚଲଉଛନ୍ ଆର୍ ପଡବାନ ପୁରା। ଇଆଡ଼କେ ପେନ୍ ଘିସି ଆନବୁ। ନି ଘିସନ୍ ଆଜି। ଆନି କରି ଆସବା ଆଜି, ନାଇଁ? ତମର ହେଇଆଡେ ବନ୍ଧ ଗୁଟେ ଅଛେ ହୋ। ହେଇଆଡେ। ଆଉ ବଢ଼େ ପ୍ରୋଜେକ୍ଟ ବି ଅଛି। ପ୍ରୋଜେକ୍ଟ ବି ଅଛି। ସେ ଡଙ୍ଗର ଡେଗଲା ପରେ ତ? ନାଇଁ, ଡଙ୍ଗର ଇଆଡେ ଅଛି ନ। ଇ ସାଇଡ୍ ଟା, ଲେଫ୍ଟ ସାଇଡ୍, ଇନୁ ବି ଦିଶସି। ହଁ, ସବୁ ଦିଶବା। ହେତି କମ୍ ମାଲିଆ। ସବୁ ବା, ତିନିଟା, ଚାରିଟା, ପାଞ୍ଚଟା ବନ୍ଧ ଅଛେ ବୋଲେ ଏଟା ହୋ। ଖଣେ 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 ଅଛି। ହଏ, ହେନ ଅଛି। ଓ, ଇଟା ପ୍ରୋଜେକ୍ଟ କେଁ? ହଏ, ବଡ଼ଟା। ଏ, ବାଃ। ମୁଇଁ ଟିକେ ନାଇଁ ଦେଖି ପାରି ରେ, ଏବେ ଦେଖାନି। ବାଃ, ଏଠି କି ଅଛେ କେଁ? ଆରୁ ମାନେ 2 ଘଣ୍ଟା ଚଲାଲେ କେତେ ଟଙ୍କା ନେସନ୍ ଯେ? 5000, 5000, 2 ଘଣ୍ଟା। 2 ଘଣ୍ଟା। 2 ଘଣ୍ଟା ଚଲାଲେ କେତେ ଟଙ୍କା ନେବେ ଯେ ଖାଲି? ଆଚ୍ଛା। ହଁ, ଇଟା ଟିକେ ହେଟା କରିଦେବେ, କାଲକି ଟିକେ, ଆର୍ ପରାତି ଟିକେ ଯେ କେତେ ଟଙ୍କା ନେସନ୍ ଯେ ପଚରା। କାଲକେ ଟିକେ ନାଇଁ, ଆଜି ଗୁଟେ ଦିନ କି 5000। ଗୁଟେ ଦିନ କି, ଜାଣିଛୁ କି ନାଇଁ? କମ୍ କଥା ନି ସେ, ଇଟା ଘିନବୁ ଯେ 1.5-2 ଲାଖ ଟଙ୍କା ରେ ବାବୁ। ଏ 1.5-2 ଲାଖ ଟଙ୍କା ତାନି ପକାଲା ଭାଇ, ଇଟା ନ କିନି। ହଁ। କେବେ ପଇସା କମାବୁ ଯେ କିଏ ଦେଖିଛି? ହଁ। ଭାଇ, ଇନର୍ଟା ପଲେଇ ଆଇଲା ଡ୍ୟାମ୍। ହଁ। ହେଲା, ଆନି ଦେଇଥିଲା ପରେ ଯେତେ ସିନ୍ ପତର, ଯେତେ ଟମାଟର ସବୁ। ଆନି ଯାଇଥିଲା ହୋ ଏଟା। ଏ ବୁଢ଼ା ରଜା ଟମାଟରଟା ବି ଆନଲା ନା, ଆନଲ ନା କି ନି ଆନବାର କି? ଟିକେ ଅଟକେଇ ଦଉଥିଲେ। ଗାଡ଼ି ଆସୁଛି। ଜଲ୍ଦି ଜଲ୍ଦି କରିଛୁ। ମାଛି ବୋଲବେ। ହଁ, ବାବୁ, ଇଆଡ଼କି ମାଛି ବୋଲ।